ରେ। ହେ ମାମୁଁ, ଶୁଣୁଥ ଗୋ, ଶୁଣୁଥ ଗୋ, ଡାକସନ୍ ମତେ ବିଜଲି ବାଲି। ଆର୍ ମତେ ଯେ ଟ୍ରାନ୍ସଫର୍ମର ବୋଲସନ୍। ମାମୁଁ ଗୋ, ଆଗୋ ପିଲା, କିଏ ଡାକସନ୍ ବିଜଲି ବାଲି ବୋଲି କରି, ଆର୍ କିଏ ଫେର୍ ଆମ ନନୀକେ ଫୁଲକି ଗାଲି ବୋଲି କରି ଡାକସନ୍। ଯେ ତମ ଫୁଲକି ଗାଲି ନାଇଁ, ହାପର ମାରି ବୋଲସନ୍ ବି। ଏ, ତତେ ଯଦି ହାପର ମାରଛେ ବେଲେ ମତେ ବି ହାପର ମାରସି। ତୁଇ ବାରିକେ ମୁଇଁ ବରା, ତୋର ବାରି ଘା ଛଡ଼ାମି ଆଜି। ହେଥିଲାଗି ମୁଇଁ ଯେତେ ବି ରେଲୱେ ଷ୍ଟେସନର ବାରି ଯେତେ ଦେଖସି, ସବକର ବାରି ମୁଇଁ ଛଡ଼ାସି। ହଏ, ହେମାନଙ୍କର ମେଡିସିନ ମୁଇଁ ଜାନିଛେଁ। ଆଜି ତୋର ବି ବାରି ଛଡ଼ାମି। ସତେ? ଦେଖ ତ, ଦେଖ ତ, କେନ୍ତା ଖୁଜେଇ ହଉଛେ ଯେ ବୁଆ, ଛି। ସତେ? ହେଲେ ମାମୁଁ କହନ୍ତା ମୁଇଁ କହି ଦଉଛେଁ। ଏ ବୁତା। ତୁମର ମନ କିମ୍ବା ଧ୍ୟାନ ଦେଇକରି ଶୁଣୁ ତ ଗୋ ପିଲା। ଉଠ, ଉଠ, ଉଠ। ଜାନି ଜାନି ନା ପଚାର। ହଏ ତମର ମାମୁଁ ଗୋ ମୋର। ଜାନି ଜାନି ନା ପଚାର, ହଏ ଗୋ ମୋର ମାମୁଁ ଗୋ ମୋର, ବିଳକକୁ ଚାକୁନି। ହେଲେ ମାମୁଁ ଗୋ, ଶୁନବ ଗୋ ପିଲା। ଶୁନବ ତ। ଏ ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। ମତେ ମରିନି ଆଜି। ମାମୁଁ ଶୁନୁ ତ ଗୋ, ଶୁନୁ ତ ଗୋ। କିଏ କହେ ବଡ଼ାର ବାଜି। ତମେ ତ ବଡ଼ାର ବାର ଗୋ, ଆର୍ ହେଉଛ ତ ହର ବର। ତମେ ତ ବଡ଼ାର ବାର ଗୋ, ଆର୍ ହେଉଛ ତ ହର ବର। ଅରେ ନାଇଁ ଯତ ପାସରି। ହେଲେ ମାମୁଁ ଗୋ, ତମେ ନା ପଚରଉଛ ଆର୍ କେନ୍ତା ହରବରେଇ ଯାଉଛ? କଣା ନଟା? ସତେ କେଁ? ଆର୍ ତମେ ତ ବଡ଼ାର ବାର ଗୋ, ଆରେ ହେଉଛ ତ ହର ବର। ଆର୍ ତମେ ତ ବଡ଼ାର ବାର ଗୋ, ଆରେ ହେଉଛ ତ ହର ବର। କହେଲେ ନାଇଁ ଦିଅ ତ ପାସରି। ମାମୁଁ ଶୁଣୁ ତ ଗୋ, ଶୁଣୁ ତ ଗୋ। ମାମୁଁ ଶୁଣୁ ତ ଗୋ, ଶୁଣୁ ତ ଗୋ। କିଏ କହେ ବଡ଼ାର ବାଲି। ଏ, ମୋର୍ ବହୁତ ଚିନ୍ତା ନାଇଁ କରେ, ଜାନଛୁ କି? ନା ଲୋ, ଟିକେ ବହୁ। ନା, ଜାନୁନି। କାଣା ଦେଖୁଛ? ଦେଖିଲେ ଲାଜୁଛ। ସତେ ହେଲେ ମାମୁଁ ଗୋ, ମୋର୍ ନାଁ ପଚରୁଛ ତମେ, ତମକୁ ହେଲେ ମୁଇଁ ଇହାଦେ ମୋର୍ ନାଁ କହୁଛି, ଏଟା ତମର ଉପର ଉପର ନାଁ ସିନା ଜାନଲ। ହେଲେ ଭିତରେ ଫେର କାଣା ଅଛେ ଜାନିଛ? ଆର୍ ନାଁଟା ମୋର୍ ଜ୍ୟୋତି ଚନ୍ଦ୍ର, ଅରଖ ପଦରେ ଘର। ଆର୍ ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ତତେ ମୁଡ଼ିଆଟେ ମାରମି କେଁ? କାଁ ହେଲା ଯେ ଗୋ ପିଲା? ମାର ବଲ। କାଁ ହେଲା ଯେ? ମାରୁଛେଁ। ମାର। ଜୁହାର ମା ଲମ୍ସରୀ। କାଁ ହେଲା ଯେ? ବେଲେ ତମର ପଞ୍ଚାୟତ ଲମ୍ସରୀ। ହଁ, ଆମର ପଞ୍ଚାୟତ ହଉଛେ ଲମ୍ବସରୀ। ଆର୍ ତମର ନାଁ ଜ୍ୟୋତି ଚନ୍ଦ୍ର। ଆର୍ ତମର ଗାଁ ଅରଖପଦର। ଅରଖପଦର। ଅରଖପଦର ତ ମତେ ହାୟ ଲାଗଲା। ଇ ନସରୀକେ ଯୋଉ ବୋଲଛୁ ଯେ ମୁଇଁ ନସରୀକେ ନେଇ ଯାମ। ଓ ଢୁଡଙ୍କା ପରଦୁଷ୍ଟିଆ। ହଁ। ତମକୁ ନସରୀ ନାଇଁ ବୋଲି। କାଁ ସେ ବୋଇଲୁ? ହାଁ? ଲମ୍ବସରୀ ବୋଲିକରି କହିଲି। ଓ ଲମ୍ବସରୀ। ମୁଇଁ ନସରୀ ବୁଝି ନାଇଁ ପୁତା। କିଛି ସୁର ନାଇଁ ପାବା। ଘର ଦୁଆର ଥାଇକରି କାଁ ନସରୀକେ ଯିମା? ସତେ କାଁ? ହଁ। ତାରା କହିଲେ ମାନେ କାଁ? ଆର୍ ନାଁ ତମର ଜ୍ୟୋତି ଚନ୍ଦ୍ର, ଅରଖପଦରେ ଘର। ଆର୍ ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ନାଁ ତମର ଜ୍ୟୋତି ଚନ୍ଦ୍ର, ଅରଖପଦରେ ଘର। ପଞ୍ଚାୟତ ଲମ୍ବସରୀ, ଜିଲ୍ଲା ବୌଦ୍ଧ ସହର। ଗୁଟ ଗୁଟ କରି କହିଦେଲି କୁଲି, ଗୁଟ ଗୁଟ କରି କହିଦେଲି କୁଲି, ମାମୁଁ ହେବ ବଗୁଲି। ମାମୁଁ ଗୋ, ଶୁନଲ ତ? ଏ ମାମୁଁ ଶୁନ ତ ଗୋ, ଶୁନ ତ ଗୋ। ଆଜି। ମାମୁଁ ଶୁନ ତ ଗୋ, ଶୁନ ତ ଗୋ। କିଏ କହେ ଗଲାର ମାନି। ମାମୁଁ ଗୋ, ଇହାଦେ ହେଲା କିନି ଗୋ ପିଲା? ସୁଧି। ହେଲା କିନି ବୋଲୁଛ? ହଁ। ହେ ନା କା ମୁଇଁ ପଚରାବାର ଲାଗି ତମକୁ ନି ଡାକବା। ମା, କେଁ ପଚରାଛ? କହିଦିଅ ତୁମର ବହୁକେ ତାକର ଅରିଜିନାଲଟା ଟିକେ କହବେ। ହଁ ତ, ତୁଇ ଫାରକେ ପାର, ପାରକେ ପାର, ଫରକେ ଥର, ଫରକେ ଥର, ପାରକେ ଫାରକେ। ନା ରେ, ଅନ୍ ମୁନ୍ ଚାଲା। ସକାଲ ପୁଆ। ନାଇଁ କହେଲେ କାକା ହେବା କାଁ? ସକାଲ ପୁଆ ତକ୍ 15 ଥର ଭର୍ଣ୍ଣନା କରସି। ଦେଖ, ମୋର୍ ସୁନ୍ଦରୁ ପଲେଇ ଆରେ। ବାଃ, ମାଝି ମୁନୁଷ ହଲଟେ ହେଇଛ ରେ। ହଁ, ଯୁଡ଼ି ହଲ ଠିକ ଅଛନ୍। ଦେଶୀ ପଟେ ଆର୍ ଜର୍ସି ପଟେ। ହେଲେ ଇ ବିଜଲୀ ଜହ ଚାଲୁଥିବା। ହେଲେ ହେଲା କିନି ଗୋ ପିଲା? ମନ୍ଦିର ପୂଜାରୀ ଆଜ୍ଞା ଆସିକି ଯେନ୍ ପୁରସ୍କାର କରିଛନ୍। ହଁ, ହଁ। ତାଙ୍କୁ ମା ସେ ସମଲେଶ୍ୱରୀ, ତାଙ୍କୁ ଛତ୍ର ଛାୟା ତଲେ ଘରେ ରଖିଥାନ୍ତୁ ବୋଲାନ୍ ଦେଖେବା। ହରି ବୋଲ। ତାଙ୍କର ସପରିବାରକେ ଖୁସିରେ ରଖିଥାନ୍ତୁ ବୋଲାନ୍ ଦେଖେବା। ହରି ବୋଲ। ଏ ପୂଜାରୀ ଏଥର ମତେ ଉଦିଲିଆ ଧରିକିରି ଭାଗୁନ୍ ବୋଲ ଆନନ୍ଦ ଦେଖେବା। ହଁ। ନା, ନା। ହେ ପୂଜାରୀ ଆର୍ ପୂଜା ଆର୍ କାଣା କରବା ଗୋ? ପୂଜା ମତେ ଗଲା କରବେ। ନାଇଁ, ତତେ ତ ପୂଜା କରବା ଯେ ହେଥିଲାଗି ଲାଗି ନେବା ହେ ବିଚରା ଯେ ଆଇଛେ। ଠିକ୍ ହେ। ହଏ। ତତେ ପୂଜା ଡେଲି କରବା। ହେଲା କିନି ଗୋ ପିଲା? ତମର ନାଁ କାଁ? ତମର ହେ ନାଁ କାଁ ନି ଚଲେଇନେ? କେନ୍ତା ଚଲବା ସେ? ତମର ହେ ଇ-ଶ୍ରମ କାର୍ଡଟା। ଇ-ଶ୍ରମ କାର୍ଡଟା। କେତେଟା? ଯେ ରହ ତ, ହଁ। ନା ତ ପଚରାଲ, କହିଦେନି ମୁଇଁ। ଫେର୍ ଇନଟା ଯେନ୍ ପଚରଉଛ।